ଆଜ୍ଞା ଦେଖୁନ୍, ଆଜି ହଉଛେ ଏପ୍ରିଲ 1 ତାରିଖ। ଏପ୍ରିଲ 1 ତାରିଖ ଗୁଟେ ଏନ୍ତା ଯେ ଦିନ ଏ, ଯେନ୍ଟା କି କୋସଲାଞ୍ଚଳରେ ଆଜ୍ଞା ପୂର୍ବ ଓଡ଼ିଶାରେ ଓଡ଼ିଶା ସରକାର ଉତ୍କଳ ଦିବସ ମାନୁଛେ, ହେଲେ କୋସଲାଞ୍ଚଳରେ ଆମେ କଲା ଦିବସ ମାନୁଛେ, ଯେନ୍ଟା କି କଳିଙ୍ଗ, ଉତ୍କଳ, କୋଶଲ ତିନିଟା ଭୂଖଣ୍ଡକେ ନେଇକରି ଓଡ଼ିଶା ପ୍ରଦେଶ ଗଠନ ହେଇଥିଲା। ଆଉ ଏ ଦିନରେ କୋସଲାଞ୍ଚଳକେ ଓଡ଼ିଶା ସରକାର ଅବହେଳିତ, ଶୋଷଣ, ତାର୍ ପ୍ରତି ବହୁତ ପାତର ଅନ୍ତର କରୁଛେ, ସେଥିର୍ ଲାଗି ବୋଲି କୋସଲାଞ୍ଚଳରେ କଲା ଦିବସ ମନା ଯାଉଛେ। ଆଉ ଗୁଟେ ଦେଖମା ବୋଇଲେ ଆଜି ଏପ୍ରିଲ 1 ତାରିଖ ହଉଛେ ବରଗଡ଼ର ପ୍ରତିଷ୍ଠା ଦିବସ ଆଉ ସୋନପୁରର ପ୍ରତିଷ୍ଠା ଦିବସ। ଆମେ ବରଗଡ଼ରେ ଆଜି କୋଶଲ ସେନା ଆମର ଉତ୍କଳ ଦିବସକେ ବିରୋଧ କରି କରି କଲା ଦିବସ ପାଳନ କରାଗଲା। ବାଇକ୍ ର୍ୟାଲି କଲୁ ବରଗଡ଼ରେ। ତାରପରେ ଆମକୁ ଯେନ୍ ଆମନ୍ତ୍ରିତ ହେଇଥିଲା ଓଡ଼ିଶା କୃଷକ ସଂଗଠନ, ତାକର ଆମନ୍ତ୍ରଣ ପାଇକରି ଆମେ ଭଟଲି ଶାଖାକେ ଯାଇଛୁ। ଆଉ ଏଇ ଜାଗାରେ ଓଡ଼ିଶା କୃଷକ ସଂଗଠନର ଏପ୍ରିଲ 1 ତାରିଖ, ଆଜି ତାକର 37ତମ ପ୍ରତିଷ୍ଠା ଦିବସ। ଆଜକା ଇନକେ ଆସିକରି ଆମେ ନିଜକେ ବହୁତ ଗର୍ବିତ ମନେ କରୁଛୁ। କାଏଁ ବୋଇଲେ କି ଚାଷୀ ହଉଛନ୍ ଆମର କୋସଲାଞ୍ଚଳର ଚାଷୀର କଥା ଯେତେବେଲେ ପଡ଼୍ସି, ଆମର ହକ୍ର କଥା ଯେତେବେଲେ ପଡ଼୍ସି, ଆମର ଲଢ଼େଇର କଥା ଯେତେବେଲେ ପଡ଼୍ସି, କୋଶଲ ସଂଗଠନ କି କୋଶଲ ସେନା ଆମର ଗଲା ଦିନକେ ଦେଖିଦେବେ, ମରୁଡ଼ି ସମସ୍ୟା ହଉ, ଚାଷୀର ଯେନ୍ ସମସ୍ୟା, ଆମର ସାରର ସମସ୍ୟା ହଉ, ଟୋକନ ସମସ୍ୟା ହଉ, ଯେନ୍ ବି ସମସ୍ୟା ଆସିଛେ, ସବୁବେଲେ କୋଶଲ ସେନା ଚାଷୀମାନଙ୍କର ସାଙ୍ଗେ ଠିଆ ହେଇଛେ, ଲଢ଼େଇ କରିଛେ, ଆଗକେ ଲଢ଼େଇ ବି କରବା। ଆଉ ଏଇ ଲଢ଼େଇ ସବୁବେଲେ ଜାରି ଥିବା, ଯେତେ ଦିନ ଯାକ ଅଲଗ କୋଶଲ ରାଜ୍ୟ ଆନ୍ଦୋଳନ, ଯେତେ ଦିନ ଯାକ ଅଲଗ କୋଶଲ ପ୍ରଦେଶ ନାଇଁ ମିଲବା, ସେତେ ଦିନ ଯାକ ଅଲଗ କୋଶଲ ରାଜ୍ୟ ଆନ୍ଦୋଳନ ଚାଲିଥିବା। ଇ ଆନ୍ଦୋଳନ ହଉଛେ 2 କୋଟି ଜନତାର ଆନ୍ଦୋଳନ। ଆଜି ଆମର ଓଡ଼ିଶା କୃଷକ ସଂଗଠନର ଗୁଟେ ସମାବେଶ ଆମର ଭଟଲି ମାର୍କେଟ ୟାର୍ଡରେ ଚାଲିଛେ ଏବଂ ବହୁତ ଜୋରରେ ଚାଲିଛେ। ବହୁତ ବହୁତ ଧନ୍ୟବାଦ। ଆମର ଲୋକମାନେ ଆସିଥିଲେ, ଗାଁ ଗହଳିରୁ ସବୁଆଡ଼ୁ ହେଇଥିଲେ, ପ୍ରଚାର ପ୍ରସାରଣ ବି ଠିକ୍ ଥିଲା। ଆଉ ଲୋକଙ୍କର ଦାବି ଗୁଟେ ହଉଛେ ଯେ ଚାଷୀମାନେ ବହୁତ ହଇରାଣ ହଉଛନ୍, ଧାନ ଠିକ୍ ସମୟରେ ବିକ୍ରି କରିପାରବା ଏବଂ ଆମର ଇଲେକ୍ଟ୍ରି ବାବଦରେ ଭାରି ସମସ୍ୟା ହଉଛେ, ଯେନ୍ଟାକି ଘରେ ଘରେ ପୁରା ଚର୍ଚ୍ଚା ହଉଛେ ଯେ କେନ୍ କମ୍ପାନୀ ଗୁଟେ ଆଲା ଯେ ଆମର ଘର କାଟିନେଲା, ଆମର ମଟର ପମ୍ପର ଲାଇନ୍ କାଟିନେଲା, କେନ୍ ସରକାର ଅର୍ଡ଼ର ଦେଇଛେ, ଏନ୍ତା ଗୁଟେ ଚର୍ଚ୍ଚାର ବିଷୟ ଚାଲିଛେ। ଆଉ ତ ବେଶୀ କିଛି ନା କହେଁ। ଆଗାମୀ ଦିନେ କାଣା? ଆଗାମୀ ଦିନେ ଯଦି ଆଗାମୀ ଦିନେ ଇ ଟାଟା କମ୍ପାନୀକେ ନା ଅଲଗାଏ, ନା ଅଲଗାଏ ବୋଲେ ଇ ସରକାର ହିଁ ନା ରହେ, ନା ରହେ, ନା ରହେ ସରକାର। ଲୋକ୍ ସଂଖ୍ୟାଟା ବହୁତ ହେବାର୍ ଲାଗି ଆର୍ ଇ ଅଞ୍ଚଳର ଚାଷୀମାନେ ଯେନ୍ ଆମକୁ ସମର୍ଥନ ଦେଇଛନ୍, ତାହାକୁ ବୋଇଲେ ବିଶେଷ ବିଶେଷ ଧନ୍ୟବାଦ ହେ। ବୋଇଲେ କେନ୍ତା ଲାଗୁଛେ, ଆଗକେ କେନ୍ତା ଲାଗୁଛେ? ଆଗକେ ମତେ ଲାଗୁଛେ ଯେ ଲଢ଼େଇଟା ଭଲ୍ ଭାବେ ବରକତ ଲାଗୁଛେ। ଇ ସରକାରକେ ହଟାବାର ଗୁଟେ ପ୍ରସ୍ତାବଟେ ଆଇଛେ ଇ ଅଞ୍ଚଳରୁ, ଯେ ନବୀନ ସରକାର ଆର୍ ମୋଦି ସରକାର ପର୍ଚା ହଟିଯିବେ ଇ ଅଞ୍ଚଳରେ। ଯେନ୍ମାନେ ଲୁଟିଖିଆ, ଚାଷୀମାନଙ୍କୁ ଯେନ୍ମାନେ ଲୁଟୁଛ, ଚାଷୀମାନଙ୍କୁ ଯେନ୍ମାନେ ଠକୁଛ, ଇ ଶଳାକୁ ଆମେ ଅଲଗାବାର ଗୁଟେ ଯୋଜନା ଚାଲିଛେ। ଆର୍ ଅଲଗାମୁ ଇ ଲଗାମୁ, ଇ ଶଳାକୁ ନାଇଁ ରହିଛ ଇ ଅଞ୍ଚଳରେ। ଆଉ ବୁଝଲେ କି ନାଇଁ? ଆବା ଖେପ ଯେନ୍ 2024ରେ ଯେନ୍ ଭୋଟ ହେବା, ଦେଖେଇ ନେବେ ଇ ଅଞ୍ଚଳର ଚାଷୀ ଯେ ଭଟଲି ଅଞ୍ଚଳଟା କେନ୍ତା ଏ ବୋଲିକରି ସେମାନେ ଜାଣିପାରବେ। ତ ପ୍ରୋଗ୍ରାମଟା ନିଆଯାଇଛେ ଯେ ଚାଷୀମାନେ ଦୀର୍ଘ ଦିନ ଧରିକରି ତାଙ୍କର ଯେନ୍ଟା ସହାୟକ ମୂଲ୍ୟ, ସେ ସହାୟକ ମୂଲ୍ୟ ଗୁଡ଼ାକ ନା ପାଇବେ। ତ ସହାୟକ ମୂଲ୍ୟ ଯେନ୍ତା ପାଇପାରିବେ, ସେଥିର୍ଲାଗି ଜୋରଦାର ଦାବି ରଖବାର୍ ଲାଗି ପ୍ରୟାସ କରାହେଇଛେ ଏଇ ପ୍ରତିଷ୍ଠା ଦିବସ ଉପଲକ୍ଷେ। ଆଉ ପାଖରେ ଇଥାନଲ କାରଖାନାଟା ଅଛି ଭଟଲିରେ, ବାଉଲ ସୀମାରେ, ସେନ ଲୋକାଲ ଏରିଆର ଲୋକମାନଙ୍କୁ ନିଯୁକ୍ତି ଦେବା ଲାଗି ସେଟା ବି ଦାବିଟା ବନ୍ଦୋବସ୍ତ କରାହେଇଛି, ସଂଗଠନ ନିଷ୍ପତ୍ତି ନେଇଛି। ଓଡ଼ିଶା ରାଜ୍ୟ କୃଷକ ସଂଗଠନର 37ତମ ପ୍ରତିଷ୍ଠା ଦିବସ ଉପଲକ୍ଷେ ଆମର ଗୁଟେ ପ୍ରତିବର୍ଷ ସଭା ହେସି। ସେଇଟା ଆମର ବିଭିନ୍ନ ଜାଗାରେ ହେସି। ଧରୁନ୍ ବିଭିନ୍ନ ବ୍ଲକରେ ବିଭିନ୍ନ ଜାଗା, ଆମେ ପ୍ରତିବର୍ଷ ଅଲଗା ଅଲଗା ବ୍ଲକକେ, ଜିଲ୍ଲାକେ ଆମେ ଚେଞ୍ଜ କରସୁଁ। ସେ ହିସାବେ ଆଜି ଆମର ଇ ଭଟଲି ବ୍ଲକ ମାର୍କେଟ ୟାର୍ଡରେ ଆମର ଆଜି ପ୍ରତିଷ୍ଠା ଦିବସ ଆମର ପାଳନ କରୁଛୁଁ। ଇ ପାଳନ କରବାର ଅବସରରେ ଆମର ବିଭିନ୍ନ ଯେନ୍ଟା କି ଚାଷୀ ଶୋଷଣ ହଉଛନ୍, ସେ ଉପରେ ବିସ୍ତୃତ ଭାବରେ ଆଲୋଚନା ହେଇକରି ସେଟା ଆମେ ସେ ଉପରେ କାଣା ପଦକ୍ଷେପ ନେସୁଁ, ସେ ରଣନୀତିଟା ଇ ଦିନେ ଆମେ ସ୍ଥିର କରସୁଁ। ଯେନ୍ଟା କି ଆମର ଇ ଓଡ଼ିଶା ରାଜ୍ୟ କୃଷକ ସଂଗଠନ ଲାଗି ଆମର ଗୁଟେ ନୂଆ ବରଷ ହେ, ଆମର ନୂଆ ବରଷ ହେ। ସେ ବରଷକେ ଆମେ ବରଷ ସାରା ସେ ଆଜ୍ ଯେନ୍ଟା ନିଷ୍ପତ୍ତି ହେସି, ସେଟାକେ କାର୍ଯ୍ୟକାରୀ କରସୁଁ। ଆଉ ଇ ଅଞ୍ଚଳର ଲୋକମାନଙ୍କର ସମସ୍ୟାକେ ବେଶୀ କରି ଆମେ ଯେନ୍ ଅଞ୍ଚଳରେ ଆମେ ପ୍ରତିଷ୍ଠା ଦିବସ ପାଳନ କରସୁଁ, ସେ ଅଞ୍ଚଳର ଲୋକଙ୍କର, ଚାଷୀଙ୍କର ମତାମତ ନେଇକରି ଇ ସଂଗଠନଟା ଆଗକେ ଯାଏସି। ଆଉ ଇଟା ଆମର୍ ସବୁ ବର୍ଷ ଇ ପ୍ରକାର ପ୍ରତିଷ୍ଠା ଦିବସ ପାଳନ କରାହେସି। ଯେଟାକେ ନେଇକରି ବିଭିନ୍ନ ଠାରେ ସଭା ସମିତି ମାନେ କରାହେସି ଆର୍ ବିଭିନ୍ନ ଚାଷୀ ସମସ୍ୟାକେ ନେଇକରି ଆମେ ସରକାରକେ ଉପସ୍ଥାପନା କରସୁଁ। ଆର୍ ସେ ହିସାବେ ଆମର୍ କର୍ମୀମାନେ ସେ ଉପରେ ସଂଗ୍ରାମ ଜାରି ରଖସନ୍। ଆଜି ସଂଗଠନର କାଣା ଘୋଷଣା ରହିଛେ ଆଉ କାଣା କାଣା ଅଛି? ଆଜି ଆମର୍ ଯେନ୍ ଧାନ୍ ବିକ୍ରି ସମସ୍ୟା ଉପରେ ଯେନ୍ଟା କି ଆମେ ସଂଗଠନ ତରଫରୁ ଆମେ ନିଷ୍ପତ୍ତି ନେଇଛୁଁ, ଯେନ୍ଟା କି ଆମର୍ ଧାନ୍ଟା ଆମେ ଆମର୍ ଯେନ୍ ଟୋକନ୍ ବ୍ୟବସ୍ଥା ଅଛେ, ସେ ଟୋକନ୍ ବ୍ୟବସ୍ଥାକେ ଉଚ୍ଛେଦ କରୁ ସରକାର। ଭଟଲି ମାର୍କେଟ ୟାର୍ଡରେ ଆମେ ପାଳନ କରୁଛୁଁ। ଆଉ ତାର୍ ପୂର୍ବରୁ ମୁଇଁ ପଦେ କହୁଛେଁ ଯେ ଆମର୍ ଇ ବାସ୍ତବ ଟିଭି ଯେନ୍ତା ବାସ୍ତବ ଖବର ପ୍ରସାରଣ କରୁଛେ, ଆମେ ବୋଇଲେ ଆମର୍ ଇ ବରଗଡ଼ ଏରିଆରେ କିମ୍ବା ଓଡ଼ିଶାରେ ଆମେ ଗର୍ବର ସହିତ କହେବାର୍କେ ଚାହୁଁଛୁ ଯେ ଆମର୍ ଇ ସଂଗଠନଟା ବୋଇଲେ ବାସ୍ତବ ସଂଗଠନ। ଆଉ ଯେନ୍ ଯେନ୍ ସମସ୍ୟା ବୋଲି ଆସିଛେ, ଆମେ ଚାର୍ ପାଞ୍ଚଟା ସମସ୍ୟା ଇନୁ ଆଲୋଚନା କରବାର୍ ଲାଗି ଚାହୁଁଥିଲୁ। ଆଉ ଇଟା ବର୍ତ୍ତମାନ ଖାନା ପିନା ହଉଛେ, ତାରପରେ ଆଲୋଚନା ହେବା। ଆଉ ଆମକୁ ଲୋକ୍ ଦରକାର ଆଏ। ଲୋକମାନେ ଯଦି ଆମେ ସମର୍ଥନ କରବେ, ଆମେ ଦୃଢ଼ ଭାଷାରେ କହିପାରମୁ ଯେ ଆମେ ସବୁ ସମସ୍ୟାର ସମାଧାନ କରିପାରମୁ।